ଜୟ ମା ସମଲେଇ, ଜୟ କୋଶଲ। ମୁଇଁ ନଲିନୀ ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଇ ଚ୍ୟାନେଲ୍‌କେ, ଯାହାର ନାଁ ମା ସମଲେଇ ସମ୍ବଲପୁରୀ ବ୍ଲଗ୍। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର କୃପାରୁ ବହୁତ ଭଲରେ ଥିବେ। ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ଆଉ ଇଟା ନାନୀ ଘରକେ ଆଇଛୁଁ, ମଝିଆ ନାନୀ ଘରକେ। ତ ଚାଲୁନ୍, ଯିମା ତାକର୍ ଟିକେ ବାରିକେ, ଆଉ କାଣା କାଣା ହେଇଛେ ଦେଖମା, ଆଉ କାଣା କାଣା ଜଗେଇଛନ୍ ଯେ। ଇଟା ତୁଲବାର୍ ଲାଗି ଗୁଟେ ଜୁଡ଼ିଟେ ଧରିଛେ। ଆଉ ଚାଲୁନ୍ ଦେଖମା ନାନୀ ଘରର୍ ବାଏର୍ କେଡ଼େଟେ, ବହୁତ ବଡ଼ ବାଏର୍‌ଟେ ଏ ନାନୀ ଘରର୍। ଆଉ ଯେନ୍ ସେ ସାଇଡ୍‌ରେ ପୁରା ଯେନ୍ ବାଉଣ୍ଡ୍ରି ଦିଶୁଛେ, ସେ ବାଉଣ୍ଡ୍ରିର ଇଆଡ଼କେ ପୁରା ସବୁ ତାଙ୍କ ନାନୀ ଘରର୍‌ଟା ଇଟା। ଆଉ ଦେଖୁନ୍, ଇଟା ସେମି, କେନ୍ତା ସେମି ଲହ ଗୁଡ଼ାକ କେନ୍ତା ତଲେ ପଡ଼ିଛେ ଦେଖୁନ୍। ଏନ୍ତେ ହିଁ ଜଗେଇ ଦଉଛନ୍, ଲେକିନ୍ କିଏ ଗାଈ ଗୋରୁ କିଛି ଖାଇବାର୍ ନାଇଁ କି ଏନ୍ତା କୁକୁର୍ ମାକଡ଼୍ ବି କେଚକେଚା ନାଇଁ କରବାର୍। ଏନ୍ତା ପଡ଼ିଛେ ଦେଖୁନ୍, ଏନ୍ତା ତଲେ ହିଁ ପଡ଼ିଛେ। କିଛି ମାନେ ଏନ୍ତା ସେ ମଡ଼ୁଆ ଦେଇକରି ଯେନ୍ତା ଆମେ କେତେ ଯତନରେ ଜଗାଲେ ବି ସବୁ ଜିନିଷ୍ ଏନ୍ତା ହୁଏନି। କିନ୍ତୁ ଇନ ଦେଖୁନ୍, ତଲେ ପଡ଼ିକରି ବି କେତେ ବଢ଼ିଆ ହେଇଛେ ସବୁ। ଇଟା ସେମି ବୁଟା ଲାଗିଛେ ଇଟା ସବୁଆଡ଼େ। ଇଟା ଜଗେଇଛନ୍ ଦେଖୁନ୍, ତଲେ ହିଁ ଲାଗିଛେ ଇଟା ସବୁ। ତଲେ ତଲରଟା ଏ। ଆଉ କିଛି ଏନ୍ତା ଲହ ଲୁହା ନାଇଁ ଉପରକେ ଚଢ଼ି। କିନ୍ତୁ ଗାଁ ଗହଲିରେ ଗୁଟେ ଇଟା ଏଇ ଜିନିଷଟା ଏ ଯେ ନା ପୁରା ସବୁ ମାନେ କିଏ କାହାରିଟା, ଆମର୍ ଇନ ଯେ ଟିକେ କେନ୍ ଲହ ଗୁଟେ ଲଗେଇଥିବେ ବେଲେ କିଏ ଆସିକରି ବାରିରୁ ଚୁରେଇ କରି ବି ନେଇଯାଉଛେ, କିଏ ଜାନି ନାଇଁ ପାରନ୍ ନ। ସେଟା କେତେ ଯତନରେ ରଖବାର୍‌କେ ପଡୁଛେ। କିଏ ନେଇଯିବା, କାଣା କରବା, କି ଗାଈ ଖାଇଦେବା, ଇ ସବୁ ଚିନ୍ତା ସବୁବେଲେ ରହେସି। ହେଥିର୍ଲାଗି କିଛି ଜିନିଷ୍ କରି ବି ନାଇଁ ହେବା। ବାରି କାଣା ଜଗାବେ? ଦେଖୁନ୍ ଇଟା, ମତେ ଯେ ବହୁତ ଖୁସ୍ ଲାଗୁଛେ ସବୁ ଏନ୍ତା ତୋଲବାର୍ ଲାଗି। ଆମେ ତ ହେନ୍ତା ଜିନିଷ୍ ମାନେ ମିଲେ ନାଇଁ, ନିଜେ ହାତେ ତୁଲି କରି, ମାନେ ବାରିରୁ ତୁଲି କରି ଖାଇବାଟା, ଏଇ ଜିନିଷଟା ତ ଆମର୍ ଘରେ ସପନ ହିଁ ଏ। କାଏଁଯେ ଆମର୍ ବାରିରେ କିଛି ନାଇଁ ନ ହେନ୍ତା ଜଗାବା। ଆଉ ଦେଖୁନ୍, ଇଟା ବାଇଗନ୍ ଗଛ୍ ମାନେ ଇଟା, ତ ବାଇଗନ୍‌ଟା ତୁଲୁଛୁଁ, ତୁଲି ପକା, ବଡ଼୍ ବଡ଼୍ ହେଇଗଲାନ। ଆଉ ଆମେ ତ ତୁଲି ପାରବାର୍ ନାଇଁ, ଆଉ ନେଇଯିବ, ଅଧା ରାନ୍ଧମା, ଅଧା ନେଇଯିବ ବୋଲିକରି କହେଲେ ନାନୀ। ଆଉ ଏଟା ତୁଲୁଛୁଁ। ବାଇଗନ୍, ମିର୍ଚା, ସେମି ସବୁ ଜଗେଇଛନ୍। ଆହୁରି ବହୁତ ଜଗେଇଛନ୍ ଯେ ଇଟା ଛୁଆର୍ ଲାଗି ନା କିଛି ଜିନିଷ୍ କରି ନାଇଁ ପାରଲେ, ତ ହେଥିର୍ଲାଗି ନାଇଁ କରି ନାଇଁ ଲାଗେ। ଭେଣ୍ଡି, ଗୁଆଁ ସେମି, ମକା ମୁକି, ତାକର୍ ସିଜନ୍ ଯେନ୍ ଯେନ୍ଟା କିନି ସବୁ ଜଗାସନ୍। ଇଟା ନା ମତେ ବହୁତ ଖୁସ୍ ଲାଗୁଛେ, ସବୁ ଯାଇ ଯାଇକରି ଇନ ସେନ ସବୁଆଡ଼େ ଖୁଜି ଖୁଜା କରି ଇଟା ତୁଲୁଛେଁ। ଆଉ ବହୁତ ଖୁସ୍ ଲାଗ୍ସି ଏନ୍ତା ଜିନିଷ୍ ଗୁଡ଼ାକ ମତେ। ବାରି ବୁରାରୁ କେନ୍ ଜିନିଷ୍ ତୁଲା ତୁଲି କରି କରି ନା ରାନ୍ଧଲେ ନା, ଫ୍ରେଶ୍ ଫ୍ରେଶ୍ ତୁଲବି ଆଉ ଫ୍ରେଶ୍ ଫ୍ରେଶ୍ ରାନ୍ଧବି ନା ବହୁତ ଭଲ୍ ଲାଗ୍ସି। ତ ହେଥିର୍ଲାଗି ବହୁତ ଖୁସ୍। ଏଇଟା ମୁଇଁ, ନାନୀ, ମୁଇଁ ଆଉ ନିନି ତିନି ଜଣ ଲାଗିଛୁ, ପୁରା ଲାଗି ପାଗି କରିଛୁ। ଆରେ ଇଆଡ଼େ ଦେଖୁନ୍, ଏଇଟା ମିର୍ଚା ଗଛ୍ ଗୁଡ଼ାକ ଏଇଟା। ଆଉ ମିର୍ଚା ମାନେ ପାଚି ଗଲାନ ଯେ ବି ନାନୀ ଘରେ ତୁଲି ନାଇଁ ପାରବାର୍ ନ। ଟାଇମ୍ ନାଇଁ ହେବାର୍, ଆକ୍ଚୁଆଲି ତାଙ୍କୁ ଟାଇମ୍ ନାଇଁ ହେବାର୍ କହୁଛ। ତ ଇ ମିର୍ଚା ମାନେ ଯେନ୍ ଲାଲ୍ ଲାଲ୍‌ଟା ହେଇଛେ ନା, ପାଚି ଯାଇଛେ ମିର୍ଚା ମାନେ, ମିର୍ଚା ମାନେ ବି ତୁଲି ଦେଲୁ। ଆଉ ନାନୀ ଘରେ ଶୁଖାବେ। ଆଉ ଶୁଖେଇ କରି, ଏ ଲାଲ୍ ମିର୍ଚା ମାନେ ଶୁଖେଇ କରି ରଖସନ୍, ଶୁଖା ମିର୍ଚା କରବାର୍ ଲାଗି। ତ ଏଇଟା ସବୁ ତୁଲି ସାଇଲୁ, ଆଉ ଲାଲ୍ ମିର୍ଚା ମାନେ ବି ତୁଲି ଦେଲୁ ଏଇଟା। ଯେତ୍କି ଥିଲା ସବୁକେ ତୁଲି ତୁଲା ଦେଲୁ। ଆଉ ଦେଖୁନ୍ ବାଇଗନ୍ ମାନେ କେତେ ପୁରା ନାଇଁ, ବାଇଗନ୍ ନା ପୁରା କଅଁଲି ବାଇଗନ୍ ଆଏ। ଆଉ ଏଇଟା ଗୁଟେ ଦେଖୁନ୍ ଗେଣ୍ଡୁ ଫୁଲ୍ ଭିତରେ ଲଗା ହେଇଛେ। ଏଟା ଚାନ୍ଦନୀ ଗଞ୍ଜା, ଏଇଟା ଗୁଟେ ନୂଆ ପ୍ରକାର ଏଇଟା ଦେଖାଲି ଟିକେ। ଆଉ ଏଇଟା ବାଇଗନ୍ ମାନେ ନା, ଇ ବାଇଗନ୍ ଆକ୍ଚୁଆଲି ନା ପୁରା କଅଁଲି ବାଇଗନ୍, ପୁଡ଼ାଲେ ବି ବଢ଼ିଆ ଏକଦମ୍, ମଞ୍ଜି ବିଲକୁଲ ନାଇଁ। ବାଇଗନ୍ ମଞ୍ଜି ବିଲକୁଲ ନାଇଁ ବାହାରବା। ଆଉ ପୁରା କଅଁଲି ବାଇଗନ୍, ବହୁତ ବଢ଼ିଆ ବାଇଗନ୍ ଏଇଟା। ଗୁଟେ ଗୁଟେ ବାଇଗନ୍ ନେଲେ ପୁରା ସେ ମଞ୍ଜି ବାଲା ଥିସି, କିନ୍ତୁ ଏଇଟା ନୁହେଁ, ହେନ୍ତା ବାଇଗନ୍ ନୁହେଁ, ବଢ଼ିଆ ବାଇଗନ୍ ଏଇଟା। ସବୁଆଡ଼େ ଖୋଜି ଟୁରି କରି ଏଇଟା ତୁଲୁଛେ ମୁଇଁ। ଦେଖୁନ୍ ଏଇଟା କେତେ ବଡ଼, ଆଉ ବଡ଼ ବଡ଼ ହେଇଥିତା, ବାକିଟା ଠିକ୍ ମିଡ଼ିୟମ୍ ସାଇଜ୍ ହେଇଛେ, ବଢ଼ିଆ ହେଇଛେ, ବୁଢ଼େଇ ନାଇଁ ବାଇଗନ୍। ତ ଏଇଟା ନେଇକରି ଘରେ ରଖିଦେଇକରି ଫେର୍ ଥରେ ସେ ଝୁଡ଼ି ଧରିକରି ଆସିକରି ସେମି ତୁଲମା। ଦେଖୁନ୍ ଏଇଟା ବାରିରୁ ଏଇଟା ଘରକେ ଯାଉଛେ, ଏଇଟା ବାରି ଆଡ଼ର ରାସ୍ତା ଏ ନାନୀ ଘର। ଆଉ ଏଇଟା ବହୁତ ଏରିଆ, ମାନେ ବହୁତ ଦୂର ତାକର୍ ଜାଗା ଅଛେ। ଆଉ ଖେତ୍ ବି ନା ବହୁତ ବଡ଼ ଖେତ୍ଟେ ଅଛେ ତାକର୍। ଖେତ୍ ଜମି ତାର୍ ମାନେ ଯେନ୍ ଚାଷ୍ କରସନ୍, ଜମି ବହୁତ ଅଛେ। ଖେତ୍‌କେ ତ ଯାଇ ନାଇଁ ହେଲା, ନାଇଁ ହେଲେ ଦେଖେଇ ଦେଇଥିତି ଖେତ୍‌ଟା। ଖେତ୍‌କେ କେବେ ଆଉ କେବେ ଗଲେ ମୁଇଁ ଖେତ୍ ଦେଖାମି ଆପଣମାନଙ୍କୁ। ଆଉ ନାନୀ ଟିକେ ବାବୁକେ ଧରିଛନ୍ ଆଉ ଖାନା। କାନ୍ଦ ନା ଲୋ, କାନ୍ଦ ନା ଲୋ, ମୋ ସୁନା କନ୍ଧେ। କାନ୍ଦ ନା ଲୋ, କାନ୍ଦ ନା ଲୋ, ମୋ ସୁନା କନ୍ଧେ। କାନ୍ଦିଲେ ତ ଆଉ ଇଟା ନା, ସେଟା ଥୁଇକରି ଆସ୍ଲି, ବାଇଗନ୍କେ ରଖିକରି ଆସ୍ଲି। ଆଉ ଇଟା ଆମର୍ ବାବୁ ମାଉସୀ ଉପରେ ହେଟା ସେମି ମାନେ ତୁଲ୍ଲାଟା କଷି କଷି ସେମି ଏ। ଆଉ ଚାଲ, ମୁଇଁ ଉପରୁ ତୁଲି ଦେମି ଇଟା। ଇଟା ନା ମୁନଗା ଗଛ୍କେ ଚଢ଼ି ଯାଇଛେ ସେମି ଗଛଟା। ତ ବାବୁ ଆମର୍ ଇଟା କାଠ୍ ରଖିଛନ୍। ତ କାଠ୍ ମାନେ ସେ ବଡ଼୍ ବଡ଼୍ ପଥର୍ ଆଉ ତାର୍ ଉପରେ କାଠ୍ ରଖିଛନ୍ ବେଲେ ହେ ଉପରକେ ଚଢ଼ଲା ଆଉ ଏଟା ତୁଲି ଦଉଛେ, ମୁନଗା ଗଛ୍କେ ଚଢ଼ିଛେ। ଦେଖୁନ୍, ମୁନଗା ଗଛ୍ ବି ନା ପୁରା ଫୁଲ୍ ଭରି ଯାଇଛେ, ମୁନଗା ଫୁଲ୍। ହେଲେ ମୁଇଁ ହେଟା ବି ତାକେ କହୁଥିଲି ମୁନଗା ଶାଗ୍ ଖାଇବାର୍ ଲାଗି ମନ୍ ଲାଗୁଛେ ବାବୁ, ଲେକିନ୍ କାଁ କରବୁ, ଶାଗ୍ ତ ନାଇଁନ, ଖାଲି ଫୁଲ୍ ଫୁଟିଛେ କେତେ। କହୁଥିଲି, ଦେଖୁନ୍, ପୁରା ପେନ୍ଥା ପେନ୍ଥା ହେଇକରି ସେମି ଏଇଟା ହେଇଛେ। ପୁରା ବଡ଼୍ ବଡ଼୍ ସେମି ମାନେ ଉପରେ ରହିଯାଇଛେ ନା, କି ତୁଲି ବି ନାଇଁ ପାରବା। ତ ରହିଯାଇଥିଲା, ବାବୁ ଆମର ଉପରକେ ଚଢ଼ିଛେ, ଆର୍ ଏଟା ତୁଲି ଦଉଛେ ଏଟା। ଦେଖୁନ୍, କେତେ ସେମି ବାହାରଲା। ବାକି ମୁଇଁ ବି ଏଇଟା ତୁଲୁଛେଁ ଇଆଡ଼ୁ ଟିକେ, ସିଆଡ଼ୁ ଲମ୍ପେଇ ଦେଲା ବେଲେ ମୁଇଁ ଇଆଡ଼ୁ ତୁଲୁଛେଁ। ଆଉ ଏଇଟା ନାନୀ ଦେଖୁନ୍, ଆମର୍ ବାବୁକେ ସେକୁଛନ୍। ସକାଲେ ଏଇଟା ସେକୁଛନ୍, ଆମେ ତୁଲି ତୁଲା କରି ଆଇଲୁ ଆଉ। ଆଉ ଦେଖୁନ୍, କେନ୍ତା ମାଲିସ୍ କରା ହଉଛେ ଆମର୍ ବାବୁର। କାନ୍ଦୁଥିଲା, ମାଲିସ୍ କରୁଥିଲେ ବେଲେ। ଇଟା ତାକେ ଘୁରେଇ ଘୁରେଇ କରି ଇଟା ତେଲ୍ ମାଲିସ୍ କରୁଛନ୍। କାନ୍ଦୁଥିଲା ଥଣ୍ଡାରେ, କାଣା କରବି, ଛୁଆଟା କେଣ୍ଟରେଇ ଯାଉଛି ବି। ଆଉ ନାଇଁ ମାଲିସ୍ କଲେ ବି ତ ନାଇଁ ହୁଏ ନା, ତ ଇଟା କବାଟ ଟୁଟି ଦେଇ ଦେଇଛନ୍। ଆଉ ଇଟା ତାକେ ମାଲିସ୍ କରୁଛନ୍। ପୁରା କେଣ୍ଟରେଇ ଯାଉଛେ ଛୁଆଟା, ପୁରା ସେ କୁଣକୁଣା କରିଦେବେ। ଆଉ ତେଲ୍ ମାଲିସ୍ କଲା ବେଲେ ତାକେ ଥଣ୍ଡା ନେଲେ ନାଇଁ ଲାଗ୍ବା କେଁ? ଆଉ ପୁରା ହେଥିର୍ ଲାଗି ନାଇଁ ସବୁବେଲେ ନା ଢିଣା ମୁଡ଼ା ହେଇକରି ରହିଯାଉଛେ, ଗୋଡ଼୍ ମାନଙ୍କୁ ସିଧା ବି ନାଇଁ କର୍ବା, ପୁରା ଏନ୍ତା ଗୋଡ଼୍କେ ପୁରା ମୁଡ଼ି କରି ରହିଯାଉଛେ। ତ ଏଇଟା ତେଲ୍ ମାଲିସ୍ କରୁଛନ୍ ନାନୀ ତାକୁ ଭର୍ତ୍ତି ଭର୍ତ୍ତି କରି। ଦେଖୁନ୍, ନାନୀ ଆସିଲେ ଏଇଟା, ସାନ୍ ନାନୀ ଆସିଲେ ଏଇଟା। ଏକ୍ଚୁଆଲି ନା ମତେ ଛୁଆମାନେ ଆମକୁ ମାଲିସ୍ କରୁଥିଲେ ଦେଖବାକେ ଭଲ୍ ଲାଗ୍ସି। କାନ୍ଦୁଛି ବାବୁ ଆମର୍ ନାତିଆ। ଦେଖୁନ୍ ନା। ଛାଡ଼େ। ଏକ୍ଚୁଆଲି ନା ମତେ ବି ମାଲିସ୍ କରବାକେ ମନ୍ ଲାଗ୍ସି, ବାକି ନା ବହୁତ ଛୋଟ୍ ଅଛେ ତ ବେଲେ ଟିକେ ନା ମାଲିସ୍ କଲି। ଆଉ ଟିକେ ବଡ଼୍ ହେଇଥିତା ନା ମୁଇଁ ବି ମାଲିସ୍ କରି ପକେଇଥିତି। ଛୋଟ୍ ଅଛେ, ମୁଡ଼୍ ବି ନୁହେଁ ଟେକେ ନା ବେଲେ ମତେ ଟିକେ ଡର୍ ଲାଗ୍ସି, ହେଥିର୍ ନାଇଁ କଲି। ହେଲେ ମୁଇଁ ବି କରିଦେଇଥିତି। ନିନି ଛୋଟ୍ ଥିଲା ବେଲେ, ମାନେ ମୁଡ଼୍ ମୁଡ଼ା ଟେକି ସାରିଲା, ଟିକେ ବଡ଼୍ ହେଲା ଆଉ ହେତ୍କି ବେଲେ ମୁଇଁ ମାଲିସ୍ କରୁଥିଲି। ଆଉ ଟିକେ ବଡ଼୍ ହେଇତା, ତାକେ ବି ମାଲିସ୍ କରିଦେଇଥିତି କରବାର୍ଟା। ଏତେ ଛୋଟ୍ ଛୁଆ ବୁଆ ମୁଡ଼୍ ମୁଡ଼ା ନା ଟେକିଥିଲେ ଟିକେ ଡର୍ ଲାଗ୍ସି। ନାକ୍ଟା ସେକ୍ଲା ବେଲେ ଦେଖୁନ୍ ନ କେନ୍ତା ସୁନ୍ଦର୍ ଦେଖେଇ ଦେଇଛେ ଯେ, ବିଲକୁଲ୍ କନ୍ଦା କୁନ୍ଦି କିଛି ନାଇଁ, କଲେ କଲେ ଦେଖେଇ ଦେଇଛେ ନାକ୍ ସେକ୍ଲା ବେଲେ। ନାଇଁହେଲେ ଅଧା ଛୁଆମାନେ ବହୁତ୍ କାନ୍ଦସନ୍, କିନ୍ତୁ ଆମର୍ ବାବୁ ନାଇଁ କାନ୍ଦବାର୍, ଦେଖେଇ ଦେଇଛେ କେତେ ସୁନ୍ଦର୍ କରି। ଆଉ ଆଜି ନା ଆମେ ଇଟା ଚା ନାସ୍ତା କରିସାଇଲେ ନା ଘରକେ ପଲାମୁ। ଆଉ ମନ୍ ଏକ୍ଚୁଆଲି ଇଚ୍ଛା ନାଇଁ ଲାଗୁଥାଇ, ଛୁଆକେ ଦେଖିକରି ନା ଗୁଟେ କେନ୍ତା ଲାଗିଯାଉଥାଏ, ଛାଡ଼ିକରି ଆଇବାର୍କେ ମନ୍ ନାଇଁ ଲାଗୁଥାଏ। ମତେ କେନ୍ତା ଯେ ଛୁଆମାନଙ୍କୁ ବହୁତ୍ ସଉକ୍ ଲାଗ୍ସି, ଇଚ୍ଛା ନାଇଁ ଲାଗୁଥାଇ। ବାକି କାଁ କର୍ମା କହୁନ୍, ଆଉ ରହି ଆଉ ହେବା କେଁ? ନିନିର ବି ଏକ୍ଜାମ୍ ବି ଅଛି। ତାହାକେ ଟିକେ ଭୁର୍ତି ଭୁର୍ତା ଦଉଛନ୍, ବେଶୀ କାନ୍ଦଲା ବେଲେ ଟିକେ ଭୁର୍ତି ଦଉଛନ୍। ଆଉ ତାକେ ଫେର୍ ଏଟା ପୁଛାପୁଛି କରବେ। ଏ ଗୁଟେ କପଡ଼ାରେ ଫେର୍ ତେଲ୍ ଯେନ୍ ପୁରା ଏକ୍ସଟ୍ରା ତେଲ୍ ଗୁଡ଼ାକ ନାଇଁ କେଁ, ତେଲ୍ ମାଲିସ୍ କରି ଦେଇକିରି ଏକ୍ସଟ୍ରା ତେଲ୍ ମାନେ ଏଟା ପୁଛି ଦେସନ୍। ସବୁ ଛୁଆକୁ ଏନ୍ତା କରସନ୍ କହୁନ୍ ତ। ଇଟା ଗୁଟେ କଟନ୍ କପଡ଼ାଟେ, ଇଟା ସେ କଟନ୍ କପଡ଼ାରେ ତେଲ୍ ମାନଙ୍କୁ ଭଲସେ ପୁଛି ଦେବେ, ଦେଲେ ଆଉ ତାପରେ ପାଉଡର୍ ପାଉଡର୍ ଲଗାବେ। ଦେଖୁନ୍, ପୁଛି ଦଉଛନ୍ ବେଲେ ନା ବହୁତ କାନ୍ଦୁଛି ପୁଛଲା ବେଲେ। ନାଇଁ କହନ ଯେତ୍କି କାନ୍ଦୁଛି ଯେ। ଦେଖୁନ୍ କେତେ କାନ୍ଦୁଛି ଯେ। ପୁରା ଥରି ଯାଉଛି, ପୁରା ଗୋଡ଼ ହାତ ତାକେ ପୁରା ଥରେଇ ଦଉଛି। ହଁ। ଆଉ ସିଆଡ଼େ ନାନୀ ସେ କାଁ କହେସନ୍ କି ଚାଉଲ୍ ବରା କରବାର୍ ଲାଗି ଚାଉଲ୍ ବିରିଟା ପିସେଇକରି ରଖିଛନ୍। ତ ମୁଇଁ ଯାଏସି ଚାଉଲ୍ ବରା କର୍ମି। ଚାଉଲ୍ ବରା କର୍ମା, ଚନା ଝୋଲ୍ ଝୁଲା କାଣା କାଣା କରିଛନ୍, ବାକି ମୁଇଁ ଚାଉଲ୍ ବରାଟା ଯାଉଛେଁ ଛାନିଦେମି। ଆଉ ତାପରେ ଖାନା ପିନା କରିକରି, ଟିଫିନ୍ କରିକରି ଆମେ ବାହାରି ଯିମୁ। ଦେଖୁନ୍, ଚାଉଲ୍ ବରା ରେଡି ହେଇଗଲା। ଇ ଗନାକ କଲେ ଚାଉଲ୍ ବରା ହେଲା। ଆଉ ଟିକେ ଅଛେ କହୁନ୍ ତ, ଆଉ ଥରେ ହେବା। ଏଟାକେ ଚନା ଝୋଲ୍ ତ ନାନୀ କରିଦେଇଛନ୍ ଆଗରୁ, ଚଟନି, ଚନା ଝୋଲ୍ ବନେଇ ଦେଇଛନ୍। ଆଉ ଚାଉଲ୍ ବରା ଖାଏମା, ଆଉ ବାହାରମା। ନିନି ସିଆଡ଼େ ରେଡି ହେଇଗଲାନ, ସମସ୍ତେ ବାହାରୁଛନ୍। ମୁଇଁ ଇଟା ଛାନି ସାରିଲେ ବାହାରମି। ଆଉ ଦେଖୁନ୍, ଏ ଦେଖୁନ୍ ବାଲ୍ଟିନ୍ ମାନେ କେତେଟି ନା, ମୋର୍ ବହର ପିଠା ଖୁଆରେ ଆନିଥିଲେ ତାର୍ ମା ଘର୍ ସାଇଡ଼୍ ଇଟା, ତାକର୍ ସାଇଡ଼୍ ଏନ୍ତା ଚଲସି। ଆଉ ଇଟା ଦେଖୁନ୍, ମୋର୍ ଝି ଧରିଛେ ତାର୍ ଭଞ୍ଜାକେ, ଶୁଇ ପଡ଼ିଛେ, ସବୁବେଲେ ଶୁଇଥିସି, କାଁ କରିବେ କହୁନ୍। ଆଉ ତାପରେ ଇଟା ଟିକେ ଟିକେ ସୁଟ୍ କରିଦେଲି ଧରିଥିଲା ବେଲେ। ମା ମତେ ଟିକେ ବାବୁ ସାଙ୍ଗେ ସୁଟ୍ କର ନା ବୋଇଲା, ଫଟୋ ଟିକେ ଘିଚି ଦିଅ ତ କହୁଛି ବୋଇଲେ, ତାକେ ଟିକେ ସୁଟ୍ କରିଦେଲି। ଆଉ ଫଟୋ ଦୁଇ ଚାରିଟା ଘିଚିଦେଲି ତାର୍। ଆଉ ତାପରେ ମୁଇଁ ଆକ୍ଚୁଆଲି ରେଡି ହେଇସାରିଥିଲି ନ, ନିନିକିଟା କଲା ବେଲକେ। ଆଉ ଏଇଟା ବାହାରି ଆଇଲୁ, ବସ୍ରେ ବସିଲୁନ, ବସ୍ ଚାଲୁଛି। ଆଉ ଏଇଟା ଥିଲା ଆଜିର ଭିଡ଼ିଓଟା। ଭିଡ଼ିଓଟା ଯଦି ଭଲ୍ ଲାଗ୍ବା ବୋଇଲେ ପ୍ଲିଜ୍ ଲାଇକ୍ ଟିକେ କରବାକେ ଭୁଲବେ ନାଇଁ, କମେଣ୍ଟ, ସେୟାର ନିଶ୍ଚୟ କରବେ। ଆଉ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଆଉ ବାବୁକେ ବହୁତ ବହୁତ ଆଶୀର୍ବାଦ କରବେ, ଭଲ୍ ପାଇବା ଦେବେ। ଆଉ ଏଇଟା ଦେଖୁନ୍, ଟ୍ରେନ୍ ଗୁଟେ ଯାଉଥିଲା ବେଲେ ଟିକେ ସୁଟ୍ କରିଦେଲି। ଆଉ ଭିଡ଼ିଓଟା ବେଶୀ ଲମ୍ବା ନାଇଁ କରୁନ, ଇନ ରଖମା, ଦେଖାମା ଫେର୍ ନେକ୍ସଟ ଭିଡ଼ିଓରେ। ରହିଲି, ଜୁହାର, ଜୟ ମା ସମଲେଇ।